ଧନକେ ଦେଖଲୁ ତୁଇ ନନି ସିନା ମନକେ ଚିନଲୁ ନାଇଁ, ସୁନାକେ ଚିନଲୁ, ବାନାକେ ଚିନଲୁ, ମୁନୁଷ ଚିନଲୁ ନାଇଁ। ଛି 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 ରେ ନନି ଛି, ଛି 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 ରେ ନନି ଛି ରେ ଛି ରେ ଛି। ସମକୁ ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେ କୋଶଲି ଟାଇମ୍ସକେ। ଛି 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 ରେ ନନି, ଯେନ୍ ଗୀତ କି ଇହାଦେ ଓଡ଼ିଶା ସାରା ମାର୍କେଟ ଘାଣ୍ଟୁଛେ, ଓଡ଼ିଶା କାଣା, ଓଡ଼ିଶା ବାହାରେ ବି ବହୁତ ଲୋକପ୍ରିୟତା ହାସଲ କଲାନ। ସେଥୁର ହିରୋ ଆମର ସାଙ୍ଗେ ଅଛନ୍, ତାଙ୍କର ପ୍ରତିକ୍ରିୟା ନେବା। ଆଜ୍ଞା, ପହିଲା ସ୍ୱାଗତ କରୁଛେ। ଧନ୍ୟବାଦ ସମସ୍ତଙ୍କୁ, ମୋର ଜୁହାର। ପରିଚୟ ଟିକେ ଦେବେ ଆଜ୍ଞା ଆପଣ। ମୋର୍ ନାଁ ବିଭୂତି ଭୂଷଣ ବିଶ୍ୱାଳ, ଯେନ୍ତା କି ମୁଇଁ ଆଗରୁ କହିଛେଁ, ମୋର୍ ଘର୍ ଅନୁଗୁଳ ଜିଲ୍ଲା, ଛେଣ୍ଡିପଦା ବ୍ଲକ ପୁରୁଣାଗଡ଼ ଗାଁରେ, ସେନୁ ମୋର୍ ଜନ୍ମସ୍ଥାନ ଆଏ। ବାକି ସମ୍ବଲପୁରରେ ମୁଇଁ ଛୁଆ ବେଲୁ ମୋର୍ ପଢ଼ା ଲେଖା ସବୁ ଇନୁ ଅଛେ। ଆଉ ମୁଇଁ ମୁଖ୍ୟତଃ ଗୁଟେ ନାଟ୍ୟଶିଳ୍ପୀ ଆଏଁ, ନାଟ୍ୟ ଅଭିନେତା ଆଏଁ, ମୁଇଁ ନାଟକ୍ ହିଁ କରସି। ଇ ଗୀତ ବି ମୋର୍ ଏଇଟା ଗୁଟେ ହିଁ ଗୀତ ଆଏ। କେନ୍ତାରେ ଆଜ୍ଞା ଚାନ୍ସ ପାଇଲେ ଏଥି? ଚାନ୍ସ ବେଲେ, ଯେତେବେଳେ ଇ ଡାଇରେକ୍ଟର ଯିଏ ଆମର୍ ଆନ୍, ମାନଭଞ୍ଜନ ନାୟକ, ତାଙ୍କର୍ ସାଙ୍ଗେ ମୋର୍ ଆଗରୁ ସମ୍ପର୍କ ବି ଥିଲା। ତ ସେ ଟାଇମ୍ରେ ମୋର୍ ଗେଟଅପ୍ଟା ସେ ଟାଇପ୍ର ଟିକେ ଥିଲା ବେଲେ ଦାଦା ବୋଇଲେ, ତୁମେ ଗଉଁଲିଆ ଲେଖେନ୍ ଦିଶୁଛ, ଏଇଟା ହେନ୍ତି ଟାଇପ୍ର ରୋଲ୍ଟେ, ଆଉ ଗୀତଟେ ଭଲ୍ ଗୀତଟେ, ଆଉ ସାର୍ଥକର ଆଏ, କରବ କାଏଁ ବୋଇଲେ। ବୋଲେ ମୁଇଁ ଦେଖିଲି ଯେହେତୁ ମୁଇଁ ଲାଗୁଛେଁ ବେଲେ ମୋର୍ ଲେଖେନ୍ ଲାଗୁଛେଁ ବେଲେ ମୁଇଁ କରବାର୍ କଥା, ସାର୍ଥକର ପ୍ରଡକ୍ସନ୍ଟେ ଆଏ। କିନ୍ତୁ ମତେ ଟିକେ ଭିତରେ ଶଙ୍କା ଥିଲା ଯେ ମତେ ନୃତ୍ୟ କରି ନା ଆସେ, ନାଚି ନା ଆସେ, ନାଚି ନା ଆସେ ମାନେ ଷ୍ଟେପ୍ ୱାଇଜ୍ ମତେ ନାଚିଲା ବେଲେ ପ୍ରୋବ୍ଲେମ୍ ହେସି, ଆଉ ଡର୍ ଲାଗ୍ସି। ବୋଇଲେ ନାଇଁ, ସେ ନାଚ ଉପରେ ନାଇଁ ନ, ଏଠି ଆକ୍ଟିଂ ଉପରେ ଅଛେ କହେଲେ, ବୋଇଲେ ମତେ ବି ଭଲ୍ ଲାଗଲା, ଆଉ କଲି। ତାର୍ ପରେ କେନ ସୁଟିଂଟା କେନ ହେଇଥିଲା? ସୁଟିଂଟା ଆମର୍ ସମ୍ବଲପୁରରେ ହିଁ ହେଇଥିଲା। ସମ୍ବଲପୁରର ପିତାପାଲି, ଗଲବସପୁର, ତାର୍ ପରେ ଗଲା ଯେ ଆମର୍ ଇ ବିନାଖୁଣି ପାଖେ ଅଛେ, ସେ ଏରିଆରେ ଆମର୍ ସେଟା ସୁଟିଂ ହେଇଥିଲା। ସେ ଆଲବମ୍ କଲା ପରେ ଆପଣ ଟିକେ ଦୂରେଇ ଗଲେ କେନ୍ ଲାଇନ୍ରୁ ଆଜ୍ଞା? ନାଇଁ, ମୁଇଁ ପ୍ରକୃତରେ ଦୂରେଇ ନାଇଁ ଯାଇ କି ପାଖେ ବି ନାଇଁ ଥାଇ। ମୁଇଁ ଯେନ୍ତା କି ଆପଣମାନଙ୍କୁ କହିଲି କି ମୁଇଁ ପ୍ରକୃତରେ ଜଣେ ନାଟ୍ୟଶିଳ୍ପୀ ଆଏ, ନାଟ୍ୟ ଅଭିନେତା, ମୁଇଁ ନାଟକ କରସିଁ। ଇ ଗୀତରେ ମତେ, ହଁ, ଇଚ୍ଛା ଥିସି କି ମୁଇଁ ବି ସାମ୍ନାକେ ଆଏସି ବୋଲିକିରି। କିନ୍ତୁ ଆଉ ମୁଇଁ କେବେ କାହାକେ ଆଜ୍ ତକ୍ କାମ୍ ମାଗି ନାଇଁ ଯାଇ। ଦାଦା ଏଇଟା ମତେ କହିଲେ, କରବ କହିଲେ, ମୁଇଁ ହଁ କରି ପକାଲି। ବୋଧେ ତାରପରେ ଆଉ କହିଥିତେ ବେଲେ ମୁଇଁ କରି ବି ଥିତି। ଇ ସଙ୍ଗ୍ଟା ଆଜ୍ଞା ଏତେ ଲୋକପ୍ରିୟତା ହାସଲ କଲାନ, କେତେ ଖୁସି ଲାଗୁଛେ, ଫୋନ୍ ଫାନ୍ ଆସୁଛେ ଯେ? ଖୁସି ତ ବହୁତ ଲାଗୁଛେ, ଯେନ୍ଥିକି ମୁଇଁ ନିଜେ ସିଧାସଳଖ ଭାବେ ସମ୍ପୃକ୍ତ ଅଛେଁ ଆଉ ଅଭିନୟ କରିଛେଁ, ଆଉ ଆମର୍ ପଶ୍ଚିମ ଓଡ଼ିଶାର ଆମର୍ ଇଲାକାର ଜିନିଷ୍ଟେ ଆଏ, କୋରାପୁଟର ଲେଖା, କୋରାପୁଟର ସତ୍ୟ ଅଧିକାରୀ ଆଜ୍ଞା ଲେଖିଛନ୍, ଗାଇଛନ୍ ଆଉ ସେ ସଙ୍ଗୀତ ବି ଦେଇଛନ୍। ତାପରେ ଆମର୍ ସମ୍ବଲପୁର ମାଟିରେ ସମ୍ବଲପୁର ଆର୍ଟିଷ୍ଟ ମାନେ ଇଟା ଅଭିନୟ କରିଛନ୍, ସମ୍ବଲପୁରର ଡିରେକ୍ଟର ଆନ୍, ନିଜର ଅଞ୍ଚଳର ମୁଇଁ ଆଏଁ ବୋଲି ନୁହେଁସେ, ମୁଇଁ ଏଥି ଅଭିନୟ କରୁଛେଁ ବୋଲିକିରି ନୁହେଁସେ, ବାକି ନିଜର ଅଞ୍ଚଳର କିଛି ଗୁଟେ ହେଲେ ଗୁଟେ ଯେନ୍ ସବୁଆଡ଼େ, ସମ୍ବଲପୁର, କୋରାପୁଟ, ଓଡ଼ିଶାର ନାଁ ସବୁଆଡ଼େ ଭାରତ ସାରା। ସେଇଟା ଇଟା ନୂଆ କାଣା ବଡ଼ ଖୁସି ଆଏ। ଆଉ ଫୋନ୍ ମାନେ ଆସୁଛେ, ଆଉ ଖୁସି ବି ଲାଗୁଛେ ବହୁତ। ସାଙ୍ଗ ସାଥି, ତାର୍ ମାନେ ଯେ ଗୁଟେ ବହୁତ ଦିନ ଆମର୍ କାଣା ସେ ଆମର୍ ଭାବ୍ ପ୍ରେମ୍ ଥିଲେ ବି, ରିଲେସନ୍ ଥିଲେ ବି, ଆମେ ସବୁବେଲେ କାମ ସବକୁ ଫୋନ୍ କରି ପାରୁଛୁଁ କାଁ? ନାଇଁ କରିପାରୁ। ଲେକିନ୍ ଏଇଟା ଗୁଟେ ବାହାନାଟେ ଆଏ, ଆମକୁ ମିଲିଛେ ଗୁଟେ, କି ତାର୍ ମାନେ କିଛି ଗୁଟେ ଶୁନଲେ କି କାଣା ଜାନଲେ, ଗୁଟେ ଆମେ କିଛି ଗୁଟେ ଥିସି ଆମର୍ ପାଖେ ବୋଇଲେ ସେ କାରଣଟେ ଥିଲା, ଆମେ ଫୋନ୍ଟେ କରୁଥିଲୁ। ସମସ୍ତେ ବନ୍ଧୁ ବାନ୍ଧବ, ସାଙ୍ଗ ସାଥି ସମସ୍ତେ ଫୋନ୍ କରୁଛନ୍, ଯେନ୍ମାନଙ୍କର ପାଖେ ନମ୍ବର ନାଇଁନ, ସେମାନେ ବି କଲେକ୍ଟ କରି ନା କରୁଛନ୍, ଆପଣମାନେ ବି କରୁଛନ୍, ଖୁସି ଲାଗୁଛେ। ଆଉ ତାର୍ ମାନେ ସେ ଆଲବମ୍ କଲା ପରେ ଆପଣ କେବେ ଭାବିଥିଲେ କାଁ ଏତେ ଲୋକପ୍ରିୟତା ହାସଲ କରବା, ଓଡ଼ିଶା କାଣା, ଓଡ଼ିଶା ବାହାରେ ବି ଲୋକ୍ ତାହାକେ ପସନ୍ଦ କରବେ ବୋଲେ ଆପଣ କେବେ ଭାବିଥିଲେ କାଁ? ନାଇଁ, ଗୀତଟେ କଲେ, ଦେଖୁନ୍, ଆମର୍ ଲୋକାଲ୍ ଲାଙ୍ଗୁଏଜ୍ରେ ହଉଛେ, ଲୋକାଲ୍ ଲାଙ୍ଗୁଏଜ୍ ହଉଛେ, ଲୋକାଲ୍ ଟିଭିରେ ବାଜୁଛେ, ହେଟା ଓଡ଼ିଶା ବାହାରକେ କେନ୍ତି କରି ଯିବା? ଭାରତ ବାହାରକେ କେନ୍ତେ କରି ଯିବା? ସେଥିର୍ ଲାଗି ସାଧନ ମାନେ ନାଇଁ ଥାଏ। ସେତ୍କି ବେଲେ ତାର୍ ସାଧନ ଥିଲା ଟିଭି, ଅତି ବେଶୀରେ ଟିଭିଟା ଯେନ୍ଟା କି 2 ଫୁଟ କି 3 ଫୁଟ ତାରରେ ଲାଗିଥିବା, ଇଲେକ୍ଟ୍ରିକ୍ କନେକ୍ସନ୍ ଥିବା, ସେ ପାଖେ ହିଁ ହେଇପାରବା, ଆପଣଙ୍କର ଟାୱାର ଆସୁଥିବାର କଥା। ଲେକିନ୍ ଆଜିର୍ ତାରିଖରେ କାଣା ହେଇଛେ, ସେଟା ଯୁଗ ବଦଲି ଯାଇଛେ, ସୋସିଆଲ ମିଡ଼ିଆ ପଲେଇ ଆସିଛେ, ମୋବାଇଲ ବାଗିର୍ ଜିନିଷଟେ ଯେନ୍ ଆଜି ଅଛେ, ତ ଯଦି ଆପଣଙ୍କର ପାଖେ ମୋବାଇଲଟେ ଅଛେ, ସେଠି ଇଣ୍ଟରନେଟ୍ ଅଛେ, ମୁଇଁ ଆଗରୁ ବି କହିଛେଁ, ଆଉ ବ୍ୟାଟେରୀ ଅଛେ, ଚାର୍ଜ ଅଛେ, ତ ଆପଣ ସବୁ ଜିନିଷ୍ ସାଙ୍ଗେ ଟଚ୍ରେ ରହିପାରିବେ, ଆଭେଲ୍ କରିପାରବେ। ତ ଇତାର୍ ମାଧ୍ୟମରେ ହିଁ ଯାଇପାରବା। ତ ସେତ୍କି ବେଲେ କି ସ୍ୱପ୍ନରେ ବି ନାଇଁ ଭାବିଥିବା, ସ୍ୱପ୍ନରେ ଆପଣ ବି ନାଇଁ ଭାବିଥିବେ କି ଏନ୍ତା ଗୋଟେ ଫୋନ୍ ବୋଲି ମୋବାଇଲଟେ ଆରମ୍ଭ ଉଦ୍ଭାବନ ହେବା, ଆଉ ସେଟା ଯାଇକିନା ଆମେ ସେ ଜାଗାରେ ବ୍ୟବହାର କରିପାରମା। ଏଛେନ୍ ତ ବହୁତ ଲୋକ୍ ସୁଟିଂ ବି କରିଦେଉଛନ୍ ମୋବାଇଲରେ, କେତେ କାଣା କାଣା କରି ପକଉଛନ୍, ଆଶା ବିଲକୁଲ ନାଇଁ ଥାଏ ଆଜ୍ଞା। ଚ୍ୟାନେଲ୍ ତରଫରୁ ଫୋନ୍ ଫାନ୍ ଆଇଲାନ ଆଜ୍ଞା? କେନ୍ ଚ୍ୟାନେଲ୍ ତରଫରୁ? ଯେନ୍ ଚ୍ୟାନେଲ୍ରେ ଆପଣ କାମ କରୁଛନ୍, ସାର୍ଥକର। ସାର୍ଥକ ନାଇଁ, ମତେ ନାଇଁ କରି, ହେଲେ ସାର୍ଥକରେ, ସାର୍ଥକର ଆଜ୍ଞା ମାନା ଦାଦାଙ୍କୁ ଫୋନ୍ କରିଥିଲେ। ଆଉ ତାପରେ ଆମର ମାନଙ୍କର ଡିଟେଲ୍ ନେଲେ, ଆଗରୁ ନାଁ ମାନଙ୍କର ଯେନ୍ଟା ନାଇଁ ଥାଇ ସେଟା ମାନେ ଦେଲେ। ତାପରେ ସାର୍ଥକର, ସେତେବେଳେ ତ ସାର୍ଥକ ଥିଲା, ଏଛେନ୍ ସିଦ୍ଧାର୍ଥ। ସିଦ୍ଧାର୍ଥ ଆଜ୍ଞା ମୁଇଁ ଦିନେ ଫୋନ୍ କରିଥିଲେ ମାନା ଦାଦାଙ୍କୁ, ତ ସେ ଜାଗାରେ ମୁଇଁ ବି ଥିଲି, ମୁଇଁ ବି ତାଙ୍କର ସାଙ୍ଗେ କଥା ଲାଗିଥିଲି। ଭଲ୍ ପିଲା, ଭଲ୍ କଥା ଲାଗୁଥିଲେ। ଆଜ୍ଞା, ଏଇ ସଫଳତାର ଶ୍ରେୟଟା କାହାକେ ଦେବାର୍ ଲାଗି ଚାହିଁବେ? ସଫଳତାର ଶ୍ରେୟଟା ମୁଇଁ କାହାକେ ଜଣକୁ ନାଇଁ ଦେଇପାରେ, ବିଲକୁଲ ନାଇଁ ଦେଇପାରେ। ତାର କାରଣଟା ଇଟା ହଉଛେ କି ବୋଇଲେ ବହୁତ ଛୋଟ ହେଇଯିବା, କାହାକେ ନାଇଁ ଦେଇପାରେ କହୁନ୍। ଏଛେନ୍ ଦେଖୁନ୍, ସତ୍ୟ ଅଧିକାରୀ ଆଜ୍ଞା ଲେଖିଛନ୍, ଏତ୍କି ସୁନ୍ଦର ଗୀତ ଲେଖିଛନ୍, ସେ ସଙ୍ଗୀତ ଦେଇଛନ୍, ସେ ନିଜେ ଗାଇଛନ୍, ସେ ମାନ ଦାଦା ଏତେ ବଢ଼ିଆ ସୁନ୍ଦର ନିର୍ଦ୍ଦେଶନା ଦେଇଛନ୍, ସେ ଷ୍ଟୋରି ଲାଇନ୍ଟା ଯେନ୍ ବିଲ୍ଡଅପ୍ ସେ କରିଛନ୍, ଆପଣମାନେ ଅଛନ୍, ସୋସିଆଲ ମିଡ଼ିଆ ଅଛେ, ଆଉ ତାପରେ ଗଲା ଯେନ୍ ଆମର୍ କୋଆର୍ଟିଷ୍ଟ ମାନେ ଅଛନ୍, ମୂଳୁ ଶେଷ ତକ୍ ମୋର୍ ମା ଯେନ୍ ମତେ ଅ ଆ ଯାବୁ ଲେଖି ଶିଖାଲା, ସେତ୍କି ମୋର୍ ପାଠ୍ ପଢ଼ାନ ନେଇକିନା ବହୁତ ଦାଦା ମାନଙ୍କର୍ନ, କେନ୍ ଜଣଙ୍କର୍ ନାଁ ଧର୍ମି କହୁନ୍ ଆଜ୍ଞା, ଯେତେ ଲୋକର୍ନୁ ମୁଇଁ ଶିଖିଛେଁ, ଯେତେ ଡାଇରେକ୍ଟର ମାନଙ୍କର୍ନୁ ଶିଖିଛେଁ, କୋଆର୍ଟିଷ୍ଟ ମାନଙ୍କର୍ନୁ ଶିଖିଛେଁ, ତାର୍ ମାନେ ଜୀବଜନ୍ତୁନୁ ଯେନ୍ ମୁଇଁ ଅଭିନୟ ଶିଖିଛେଁ, କାହାକେ ସବକୁ, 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 ସବକୁ ମୋର୍ ଧନ୍ୟବାଦ। ଆଉ ସେ ଉପରବାଲା ପରମପିତା ପରମେଶ୍ୱରକେ ବହୁତ ବହୁତ ଧନ୍ୟବାଦ। ଆପଣ ଯେତେବେଲେ ଇ ଲାଇନ୍କେ ଆସ୍ଲେ, କଲା ଲାଇନ୍କେ, ପଶ୍ଚିମ ଓଡ଼ିଶାରେ ହେନ୍ତେ ବି ଗୁଟେ ଅଲଗା ନଜରରେ ଦେଖସନ୍। ତ ସେ ଟାଇମ୍ରେ ଆପଣଙ୍କୁ ଯେନ୍ମାନେ ଗାଲି ଦଉଥିଲେ, ମନା କରୁଥିଲେ, ବର୍ତ୍ତମାନ ଆପଣ ଲୋକପ୍ରିୟତା ଗୀତ୍ ହାସଲ କରିଛେ, ଆପଣଙ୍କୁ ଫୋନ୍ ଫାନ୍ ଆସୁଛେ, ସଭେ ଜାନୁଛନ୍, ଚିହ୍ନୁଛନ୍, ତ ସେମାନେ ଆପଣଙ୍କୁ ନେଇକରି କେନ୍ତା ହେବେ, ମାନେ ଖୁସି ହଉଛନ୍ କି କେନ୍ତା କାଣା? ନାଇଁ, ପହଲା ମୁଇଁ ବୁଝି ନାଇଁ ପାରଲି, ଟିକେ ଆଉଥରେ କହୁନ୍। କଲାକାର ଲାଇନ୍କେ ନେଇକରି ପଶ୍ଚିମ ଓଡ଼ିଶାରେ ଯେନ୍ ମାନେ ରହେସି କି ମାନେ ଏଇଟା ଗୁଟେ ଛୋଟ୍ କାମ୍ କି ନିଚ୍ କାମ୍ ହେଲା, ଗୁଟେ ଯେନ୍ ନଜିରା ଦେଖସନ୍। ବର୍ତ୍ତମାନ ଆପଣ ଲୋକପ୍ରିୟତା ହାସଲ କଲାନ। ନାଇଁ, ତ ପଶ୍ଚିମ ଓଡ଼ିଶାରେ କେବେ ତ କଳାକେ, କେନ୍ସି କଳାକେ ଛୋଟ୍ କାମ୍ ବୋଲି ନାଇଁ ଦେଖନ୍। ହଁ, ବୋଧେ ନାଟକ ମାନକେ ଦେଖସନ୍, ନାଟକରେ ଦେଖସନ୍, ଆର୍ ନାଟକରେ ଯେତେବେଲେ ଆମେ କରସୁଁ, ଲେଡି ଆର୍ଟିଷ୍ଟ ଯୋଗାଡ଼ କରବାଟା ମୁସ୍କିଲ ହେଇଯାଏସି। ସେଇ କଥା ଆଜ୍ଞା, ସେଇ। ନାଟକରେ ହେସି। ଟିଭି, ହଁ, ଲେକିନ୍ ଆମର୍ ସେ ନାଟକଟେ କରବାର୍ ଲାଗି ହେଲେ ଘରେ ମନା କରସନ୍। କାଣା କରବ ବାବୁ, ଟିଭି ଥି ନାଚିଲେ, ଟିଭି ଥି ହେଲେ ନାଚୁଛେ ବୋଲସନ୍, ନାଟକ କରି ଗଲେ ନାଟ କରି ଯାଇଛେ ବୋଲସନ୍। ତ ଏଇ ଜିନିଷଟା ନାଟକରେ ଅଛି, ଟିଭି ଇଟା ଇ ସବୁଥି ନାଇଁ ନ। ଆଜିକାଲି ତ ଦେଖୁଛନ୍ କେନ୍ତା ରିଲ୍ ବନଉଛନ୍, କାଣା କହୁଛନ୍। ନାଟକକେ ଟିକେ ଇ କରସନ୍, ଲେକିନ୍ ଫିର୍ ଭି ବହୁତ ଭଲ୍ ଭଲ୍ ଘରର୍ ଝିଅମାନେ, ମହିଳାମାନେ, ନାନୀ ସେମାନେ କରିଛନ୍, କରୁଛନ୍। ଆଉ ଇଟା ଆମର୍ ନିଜର୍ ମାଇଣ୍ଡସେଟ୍ ଯେ ମୁଇଁ ସେ ଜିନିଷଟାକେ କେନ୍ ନଜରରେ ଦେଖୁଛେଁ। ଆପଣ ଯେନ୍ କାର୍ଯ୍ୟଟା ଏଇଛେନ୍ କରୁଛନ୍, ସେଟାକେ ଯଦି ଆପଣଙ୍କର୍ ନଜରରେ ଠିକ୍ ଅଛେ ବୋଇଲେ ସାମ୍ନା ଲାଗି କହିଲେ ଆପଣଙ୍କୁ ଫରକ୍ ନାଇଁ ପଡ଼େ। ମୁଇଁ ନିଜେ କ୍ଲିୟର୍ ଥିବାର୍ କଥା ଯେ ମୁଇଁ ଠିକ୍ ଅଛେଁ। ଆପଣଙ୍କ ପରିବାରର ସମର୍ଥନ ଆଗରୁ ମିଳିଥିଲା, ବର୍ତ୍ତମାନ ମିଲୁଛେ ଆଜ୍ଞା? ପରିବାର ସମର୍ଥନ ନାଇଁ ମିଲଲେ ମୁଇଁ କାଣା କରିଥିତି? ହେଲେ ମା ବାପାର ଟିକେ ଇଚ୍ଛା ନାଇଁ ଥାଏ, ନାଟକ କରି ଗଲେ କେନ୍ ପେଟ୍ ପୁସି ପାରବେ କେଁ ଆଜ୍ଞା? ସଭେ ଚାହେଁସନ୍ ଯେ ମୋର୍ ଛୁଆ ହାଇଲାଇଟ୍ ହଉ, ସବୁ ଛୁଆ ଇଟା କରୁ, ସଭେ ଚାହେଁସନ୍। ଲେକିନ୍ ହେଲେ ବି ସଭେ ଚାହେଁସନ୍, ମା ତ ସବୁବେଲେ ଚାହେଁସି ମୋର୍ ଇଛେନ୍ ମୋର୍ ଇଟା ହଉ, ସେଟା ହଉ। ଦେଖ, ସେତେବେଲେ ମେହନତ୍ ଟେ ମା'କେ ବହୁତ୍ ଚାହେଁସି ମୋର୍ ପୁଅ କେତେ ମେହନତ୍ କରୁଛେ ବୋଲିକିରି। ସିଆଡ଼ୁ ବି ଆଉ ଏଥି କିଛି ନାଇଁ ନ ଆଜ୍ଞା। ଯେନ୍ର ଇଏ ନାଇଁ ନ ବେଲେ କରସନ୍, କାଏଁ କେତେ ନାଟକ କରୁଛୁ, ସବୁବେଳେ ତୁଇ ନାଟକ କରୁଛୁ, ନାଟକ କରିକିନା ଇଟା ହେଇଗଲା। ଆଜି ଗୋଟେ କହେମି ଗୋଟେ କଥାଟେ, ଆଉ ଗୋଟେ କଥାଟେ, ତୁଇ ମୋର୍ ଜୀବନରେ ଯାହା କିଛି ବି ନାଇଁ ନ, ସେଟା ବି ଅଛେ, ସେଟା ବି ହଉଛେ ନାଟକ ଲାଗି। ଆଉ କାଣା କହୁନ୍? ନାଟକରୁ ସବୁ କିଛି ପାଇଛନ୍। ପାଇଛେଁ ବି, ହରେଇଛେଁ ବି। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଆପଣଙ୍କ ଟାଇମ୍। ବହୁତ ବହୁତ ଧନ୍ୟବାଦ ଆପଣଙ୍କୁ ବି।